Triple ride prohibited on two wheeler. ଆରେ ପେଚିଂ ହେଲା, ମୁଇଁ କାଁ କରମି? ପେଚିଂ କେନ୍ ହେଲା? ଆଉ ପମ୍ପ ଫମ୍ପ ଭରି ନାଇଁ, ଆଉ ପେଚିଂ ନାଇଁ। ମରି ମୁଇଁ କାଁ କରମି ବୋ? ପେଚିଂ ହେ, ପେଚିଂ ହେ। ପେଚିଂ ହେଲା। ପମ୍ପ ନାଇଁ ଭରି କେଁ? ପମ୍ପ ଭରି ପେଚିଂ ଆଉ। ଘିର୍ ଘିର୍ ଫଟା ଫଟି ଲାଗିଥିବା ଦେଖ। ମାର, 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 ଜଲଦି ମାର। ଜଲଦି କରି, ସକାଲୁ କେନ୍ ଦୁକାନ ଖୁଲବା ଇହାଦେ କହ ତ? ମୋର୍ କାଣା ଭୁଲ ଅଛେ କାଁ? କାଁ ମୁସ୍କିଲ କଥା। କଥା ନା? ଏ ଚକା ଚେକ୍। ବସେଇ ଦେଲୁ ଏଟା, କେନ୍ତା ଯିମା ହେ କରି? ଚେକ୍ କର ଟିକେ। ଏ ବାବୁ, ବାବୁ, କାଣା ହେଲା ବାବୁ, ମାନେ? ପେଚିଂ ହେଇଗଲା ଆଜ୍ଞା। ପେଚିଂ ହେଇଗଲା? ହଁ। ଇବା ପେଚିଂ ନାଇଁ ହେବା? ତିନ୍ ତିନ୍ ଲୋକ୍ ଆସୁଛ ଗୁଟେ ଗାଡ଼ି ଥି, ହେଁ? ଏକ ତ ରଙ୍ଗ ସାଇଡ୍ ଦିଆ ହଉଛ। ଆଉ ଦେଖ, ଶିକ୍ଷିତ ବାଗି ଲାଗୁଛ, ହେଟା କାଣା ଲେଖା ହେଇଛେ ଦେଖ ତ। ହଁ, ଦେଖ। କାଣା ଲେଖା ହେଇଛେ? ଦେଖ, ଦେଖ। ଦେଖୁନ୍, ଦେଖୁନ୍। ପଢ଼ା ଲିଖା ପିଲାମାନେ, କାଣା ଲେଖା ହେଇଛେ ଦେଖ, ଏଟା କାଣା ଲେଖା ହେଇଛେ? Triple ride prohibited on two wheeler. ବେଲେ? ବୋଇଲେ ପଢ଼ା ଲିଖା ବୋଇଲେ, ତାମାନେ ବାଇକ୍‌ରେ ତିନ୍ ତିନ୍ ଲୋକ୍ ନାଇଁ ଯିବାର କଥା, ତଥାପି ତୁମେ ଆସୁଛ। ଯେ ତିନ୍ ଲୋକ୍ ବସଲେ ପେଚିଂ ସାଙ୍ଗେ କାଁ ମତଲବ ଅଛେ? ଅଛେ ନା ବାବୁ, ଗାଡ଼ି ଯେତ୍କି ୱେଟ୍ ସେତ୍କି ହେବାର କଥା। ଏ, ବୁଝିଲ? ଆପଣ ଏଟା ଉପଦେଶ ନାଇଁ ଦଉନ୍, ଉପଦେଶ ନାଇଁ ଦଉନ୍। ଆରେ? ଏ, ତୁମେ ମୁଇଁ ଡାକି ଯାଉଛେଁ ପେଚିଂ ବାଲାକେ। ମୁଇଁ ଠେଲତେ ନଉଛେଁ। ହଁ, ଦେଖ, ଟେନସନ୍। କେନ୍ତା ଗାଡ଼ିଟେ ରଖିଛୁ? ଯିବାର ବି ନାଇଁ। ଏ ବାବୁ, ଏଇ ଯେନ୍ ତମର ସାଙ୍ଗ ଯେନ୍ କହିଲେ କି, ଏଟା ଉଚିତ କଥା ନୁହେଁ। ଦେଖିଲ ତ, ସରକାର ସବୁ ସୁବିଧା କରିଛେ କି ନି? ଲେଖିଛେ ସବେ ନିୟମ କାନୁନ ଯିବ ବୋଲିକି। ତୁମେ ପଢ଼ା ଲିଖା ହେଇକରି ଏକ ତ ରଙ୍ଗ ସାଇଡ୍ କେ ଆସୁଛ, ତାହାକେ ତିନ୍ ଲୋକ୍ ଆସୁଛ, ହେଲମେଟ୍ ପିନ୍ଧି ନାଇଁ, କାଣା ହେଲା କାଣା ନାଇଁ, ଭଗବାନ ଜାନବା ସେତ୍କି ବେଲେ। ଆପଣ ଯାଉନ୍ ତ ଆଜ୍ଞା, ସକାଲୁ ସକାଲୁ ଦିମାଗ ଖରାପ ନାଇଁ କର, ଆପଣଙ୍କର ଚାଲ ବୋ, ଇଏ ଡାଇଲଗ ନାଇଁ ମାରୁନ୍। ସକାଲ ସକାଲ, ଚାଲ, ଚାଲ, ଚାଲ। ଆପଣ ଯାଉନ୍। ଚାଲ, ଚାଲ, ସକାଲ ଯଦି ତୁମେ ମାନେ ଯଦି କଥା ନାଇଁ ଶୁନବ, ବୋଇଲେ ନାଇଁ ଜାନଲା ଲୋକ୍ କେନ୍ତା କରବେ? ହଁ, ଥାଉ ଆଜ୍ଞା, ଥାଉ। ଯେନ୍ତା ପାଠ ସାଠ ନାଇଁ ପଢ଼ି କେନ୍ତା ଜାନବେ? ଥାଉ ଆଜ୍ଞା, ଆପଣ ଯାଉନ୍ ତ, ଆପଣ ଦିମାଗ ନାଇଁ ଚାଟୁନ୍। କାଣା କରବେ କହୁନ୍? ଶିକ୍ଷିତ ଲୋକମାନେ ହେଇକରି କାହାକେ ବୁଝାବେ? ଗାଡ଼ି ଚଲଉଛନ୍, ତିନ୍ ତିନ୍ ଲୋକ୍ ଚଲଉଛନ୍, ଠିକ୍ ଆଜ୍ଞା। ସରକାର ଲେଖି ଦେଇଛେ, ଲେଖି ଦେଇକରି ବି, ହଁ, ଆଉ ଗୁଟେ କଥା, ଯଦି ସରକାର ଇଂଲିଶ ଯେନ୍ ଲେଖିଛେ, ଓଡ଼ିଆ ଲେଖିତେ ଯଦି, ବୋଇଲେ ଓଡ଼ିଆ ଲୋକ୍ ବି ବୁଝି ପାରତେ। ଧନ୍ୟବାଦ।